ଜୟ ଜଗନ୍ନାଥ। ଆଜି ଆସ ବନାମା ଆଲୁ ଚିପ୍ସ, ଛୁଆମାନଙ୍କର ସ୍ପେସିଆଲ୍। ମୁଇଁ ଆଲୁକେ ଆଘନୁ ଧୋଇ ନେଇଥିନି, ଏବେ ତାର୍ ଛୁକା ସବୁ ଛଡ଼େଇ ନେମା। ଆର୍ ଗୁଟେ କଟର୍‌ନେ ସାଇଜ୍ କରି କାଟି ନେମା, ଯେନ୍ତାକି ପତଲା ପତଲା ହେବା, ଆଲୁ ଭଲସେ ସିଝିକିନା ପୁରା ଆଲୁ ଚିପ୍ସ ବନବା। ଦେଖ, ମୁଇଁ ଏନ୍ତା କାଟି ନେଇଛେଁ ସବୁକେ। ଯେନ୍ତା ଡିଜାଇନ୍ କରବ, ସେନ୍ତା ଡିଜାଇନ୍ ବି କରିପାରବ। ମୁଇଁ ଦୁଇ ପ୍ରକାର ଡିଜାଇନ୍ କରିନେଇଛେଁ। ସବୁକେ ଏନ୍ତା କାଟି ନେନି। ବହୁତ ପତଲା ହେଇଛେ। ଏବେ ହଳଦୀ ପାଉଡର ଦେଇକିନା ତାହାକେ 5 ମିନିଟ୍ ଛାଡ଼ିଦେମା। ତାପରେ ତେଲ୍ ଗରମ କରିନେଇଛେଁ ମୁଇଁ ଆଘନୁ। ଗୁଟେ ଗୁଟେ କରି ସବୁକେ ଛାଡ଼ିଦେମା ଏବେକା। 5-10 ମିନିଟ୍ ଲାଗି ତାହାକେ ଫ୍ରାଏ କର୍ମା, ଯେନ୍ତାକି ମୁଡ଼ି ମୁଡ଼ି ଟିକେ ନାଇଁ ହେଇଯାଇଛେ। ତାର୍ କଲର୍ ପୁରା ଚେଞ୍ଜ ହେଇଯିବା, ତାପରେ ଭଲସେ ହେବା। ଦେଖ, ହେଇଯାଇଛେ ମୋର୍ ଆଲୁ ଚିପ୍ସ। ସବୁକେ କାଢ଼ି ନେମା। କାଢ଼ିନେ ଆର୍ ଗୁଟେ ବାଉଲରେ ରଖିକିନା ତାକୁ ମସଲା ଗୁଣ୍ଡ ଦେଇଦେମା। ବ୍ଲାକ୍ ସଲ୍ଟ, ଚାଟ୍ ମସଲା, ଲଙ୍କା ଗୁଣ୍ଡ ନାଇଁ ନେବାର୍ ମୁଇଁ, ଲଙ୍କା ଗୁଣ୍ଡ ବି ନେଇ ପାରବେ। ଦେଖ, ମୁଇଁ ଦେଖେଇ ଦଉଛେଁ ସବୁ କେନ୍ତା ହେଇଛେ। ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ ବି କରବ।